ଫ୍ରେଣ୍ଡ, ଆର୍ ଗୁଟେ ମୋର୍ ନୂଆ ବ୍ଲଗ୍‌ରେ ସବକେ ସ୍ୱାଗତ। ତ ମୁଇଁ ଇଟା ଫିଲହାଲ ବସ୍ତା ଦେଖ ମୋର୍ ହାତେ ଅଛେ, ଫେର୍ ଥରେ ଇଟା ଧାନ୍ ବୁନି ଅଛୁ ଖେତ୍‌କେ। ତ ଧାନ୍ ଧୁନି ଆନିକିନା ମୁଇଁ ରଖିଦେଲି, ସିଆଡ଼େ ବୁନୁଛନ୍ ବେଲେ ସେଦିନ କେତେଟା ନି ବୁନିଥି, ତ ଆଜି ବୁନୁଛୁଁ। ତ ଫେର୍ ଗୁଟେ ବି ଗୁଟେ ଜିନିଷ୍ ଦେଖ, ଇଆଡ଼େ ମେଘ ଦେଖ, ଇ ପେନ୍ ଯଦି ବର୍ଷି ଯିବା ବେଲେ ଟିକେ ଅସୁବିଧା ହେବା ହୋ। ତ ମୁଇଁ ହେଟା ଫେର୍ ଇନ ଗୁଟେ ପ୍ୟାକେଟ୍ ଛାଡ଼ି ଦେଇଛେଁ, ତ ସିଆଡ଼େ ଅଧା ବୁନା ଅଛେ, ତ ଟ୍ରାକ୍ଟର ବର୍ଷା ହେଲେ ଅସୁବିଧା ହେଇଯିବା। ତ ଟ୍ରାକ୍ଟର ବାଲାକେ ଫୋନ୍ କଲି, ସେ ଅଉଛେ ବେଲା। ତ ଇଟା ସେଦିନ ବୁଲନା ଡୁଲି, ତ ହିଆଡ଼େ ବି ଏଖା ମୁଇଁ ଯିମି ହିଆଡ଼େ। ତ ଇନୁ ଇଟା ଫେର୍ ଘରକେ ଯିବାକେ ପଡୁଛେ। ଇ ଡୁଲିରେ ହେଟା ଖାଲି ଗୁଟେ ପ୍ୟାକେଟ୍ ଲାଗ୍‌ବା ବେଲେ ଇଟା ଖାଲି ଇଟା କାଁ ବଲସନ୍ ହୋ, ବେହେଲି ଏ। ତ ହେଟା ହେନ ଛାଡ଼ି ଦେଇଛେ, ସାଇକେଲରେ ଆଇଲି, ଇ ରାସ୍ତାରେ ଆଇଲି। ରୋଡ଼ରୁ ଇଆଡ଼େ ରୋଡ଼ରେ କିନ୍ଦ୍ରିଲେ ବହୁତ ଦୂର ହେବା, ହେଥିର୍ ଲାଗି ସର୍ଟକଟ୍‌ରେ ଇଆଡ଼େ ପଲେଇ ଆଇଲି। ତ ଇଟା ସେ ଆମର୍ ଡୁଲି ହେଦିନ ବୁନଲାଟା। ତ ବର୍ଷା ହେଲା ଯେ ଜଲ୍ଦି ଆଁଖରି ଦେଇଛେ ନା ହୋ, ବେଲେ ଗଜା ହେଇକିରି ହେଇଗଲା ନା ଧାନ୍। ଇଟା ଡୁଲି। ବର୍ଷା ପେନ୍ ଖରା ତପ୍ ଜଗିକିରି ଧାନ୍ ବୁନବାକେ ପଡୁଛେ। ନାଇଁ ରୁପା ରଖି ହୋ, ବୁନମୁ ନା ଖାଲି ଇ ବର୍ଷେ। ତ ବର୍ଷା ଗୁଟେ ଖାଲି ଦେଖ, ଇ ମେଘ ଗୁଟେ କେନ୍ତା କରୁଛେ ଯେ। ତ ଆକାରରେ ବାଦଲ କରିଛେ, ତ ଏବେ ଏକା ବର୍ଷି ଯିବା। ବେଲେ ଇଟା ଯେନ୍ କଲିଆ ଦିଶୁଛେ, ଇଟା ଏକା ବର୍ଷିବା। ତ ଯେ ଇ ମାସେ ଯେନ୍ କଲିଆ ଦିଖ୍‌ସି, ହେନ ଏକା ବର୍ଷିସି। ତ ହିଆଡ଼େ ହ୍ୱାଇଟ୍ ଅଛେ, ହିଆଡ଼େ ବେଲେ ଇନ ବର୍ଷିଲେ ଗାଁରେ ବି ନି ବର୍ଷେ, ହେନ୍ତି ବାଗିର୍ କଥା ହେ। ତ ଚଟିଆ ଚିରେ ଦେଖ, ଏଇଟା ବହୁତ ଦିନ ପରେ ଦେଖବାକେ ମିଲଲା ହୋ, ଏଇଟା ଚଟିଆ ଚିରେ। ତ ଏଇଟା ବନା ଗୁରା ଥିଲା, ମୁଇଁ ଇନ ବସିଥିଲି ଯେ ପଲେଇଗଲା। ତ ଚଟିଆ ଦେଖ, ଏଇଟା ବର୍ଷା କେନ୍ତା ହଉଛେ ଦେଖ, ହିଆଡ଼େ ବର୍ଷା ହଉଛେ। ତ ମତେ ଗୁଟେ ଜିନିଷ ଚିନ୍ତା ଲାଗଲା ନା, କେନ୍ଥି ଲାଗି ବୋଇଲେ ଆମେ ଏଇଛନ୍ ଧାନ୍ ବୁନି ଦେଲୁ, ନଙ୍ଗଲ ନୁଙ୍ଗଲା ଜୁତି ହେବା କି ନାଇଁ? ଧାନ୍ ବୁନି ଦେଲାଟା ବେକାର ଯିବା ବେଲେ ଧାନ୍ ବି ବେକାର ହେଇଯିବା। ତ ବର୍ଷା ତ ହେଟା ଷ୍ଟାର୍ଟ ହେଇଗଲା ନା ଫିଲହାଲ। ତ ଏଇଟା ଦେଖ ପଡୁଛେ, ଇନ ବି ଟିକେ ଟିକେ ପଡୁଛେ, ଲେକିନ୍ ହେଟା ବର୍ଷା ଜଙ୍ଗଲ ଆଡ଼େ କେନ୍ତା ହଉଛେ ଦେଖ। ଇଆଡ଼େ ତ ନି ହେବାର୍, ଲେକିନ୍ ଇନ ହଉଛେ। ତ ଇନ ତ ଫିଲହାଲ ନି ହେବାର୍, ବେଲେ ଖେତ୍ ଆମର୍ ହିଆଡ଼େ ଅଛେ। ତ ମୌସମ ଇଆଡ଼େ ଟିକେ ଖୁଲା ଖୁଲା ଅଛେ, ଲେକିନ୍ ଇଆଡ଼େ ସବୁ ଭରି ଦେଲା। ତ ଦେଖ, ଏଇଟା ବର୍ଷା ତ ନିହାତି ଭାବରେ ହେବା। ତ ଇଆଡ଼େ ସବୁ ମେଘ, ଏଇଟା ବର୍ଷାର ମେଘ ଅଛେ। ତ ଏଟା ତ ବର୍ଷା ଏକା ହଉଛେ ହେନ। ବର୍ଷା ହଉଛେ ବେଲେ ଡେଫିନେଟଲି ଆମର୍ ଯେନ୍ ଖେତ୍‌ରେ ଧାନ୍ ବୁନୁ, ସେନ ବି ବର୍ଷା ହେବା। ତ ଏଇଟା ଗୁଟେ ପ୍ରୋବ୍ଲେମ୍ ଆଜିର୍ ଲାଗି। ତ ଧାନ୍ ଆମେ ହେନ ବ୍ୟର୍ଥ ହେଇଯିବା ବେଲେ ସେ ଧାନ୍‌ର କିଛି ମହତ୍ୱ ନି ରହେ ନା, ଧାନ୍ ହେବା ନି ହେବା ନି ଜୁତିଲେ। ଫିର୍ ବି ପେନ୍ ଏଇଟା ବର୍ଷିଲା ନା ହୋ। ତ ଦେଖ, ଏନ ପଡୁଛେ। ତ ଫିଲହାଲ ତ ମୁଇଁ ଘର୍ ପଲେଇ ଯାସି ବାବୁ, ପଛେ ଫେର୍ ପେନ୍‌ରେ ଭିଜି ଗଲେ ଅସୁବିଧା ହେଇଯିବା। ତ ପେନ୍ ଏଇଟା ପଡୁଛେ। ନନି ଆମର ଶୁଇଛେ। ପେନ୍ ତ ପୁରା କଡ଼ା ମାରି ଦଉଛେ ନା ଏଇଟା। କେତେ ମାରୁଛେ ପେନ୍ ଏଇଟା ଦେଖ, ଧାନ୍ ବୁନଲାଟା ପାର୍ ହେଇଯିବା ନା। ଇଟା ଇ ବାବୁ ଟ୍ରକ୍ ଘିଚି ଆନ। ପେନ୍ ମାରଲା ଏଇଟା। ଆମର୍ ଘର୍ ପଲେଇ ଗଲି, ଏମାନେ କପଡ଼ା ଲତା ଘିଚୁଛନ୍। ଏତ୍କି ପେନ୍ କେ ଦେଖ, ଆର୍ ଆମର୍ ଡୁଲି ଜୁତଲାଟା କେ ଦେଖ। ତ କାମ୍ ଦେବା କି ନି ଦେ ଯେ ତମେ ମାନେ ବି କହ ହୋ, ଯେତେ ପେନ୍ ଇନେ ମାରୁଛେ ଯେ କେତେ କେତେ ହଉଥିବା। ଜୋରଦାର ପେନ୍ ମାରୁଛେ ହୋ। ଦେଖ, ମୁଇଁ ଇଟା ଆନିଛେ ଯେହେତୁ ଆମର୍ ଉପର ଆଡ଼େ ଛେନ୍ ଅଛେ, ତ ସେଟା ପଡ଼ବା, ଇନ ପେନ୍ ପଡୁଛେ। ତ ମୁଇଁ ହେଥିର୍ ଲାଗି ଦେବାର୍ ଲାଗି ଖୁବ୍ ପେନ୍ ମାରୁଛେ, ହେଥିର୍ ଲାଗି ପେନ୍ ମାରୁଛେ। ତ ଇନେ ମତେ ଦେବାକେ ପଡ଼ବା, ଆରେ ଦେଖ। ଆରେ ଦେଖ, ଏଇଟା ଦେବାକେ ପଡୁଛେ, ଇଆଡ଼େ ଉପର ଅଛି। ତ ଯେତେ ପେନ୍ ମାରୁଛେ ଯେ ପାଗଳ ହେଇଯିବ, ହେତ୍କି ପେନ୍ ଏଇଟା। ଫିଲହାଲ ତ ଟିକେ ଟିକେ ସ୍ଲୋ ହେଲା ନା, ତ ଇଆଡ଼େ ଯେନ୍ ଉପର ଅଛି, ସେଥିରୁ ପେନ୍ ଆସିକରି ତଲେ ପଡୁଛି। ଦିନ ପରେ ବ୍ଲଗ୍ ଥି ଦେଖ ଏଇଟା। ପେନ୍ ଗଲୁଛେ। ତ ପେନ୍ ଗଲୁଛେ, ମାନେ ଚୁଟି ହେଇଛନ୍। ତ ବହୁତ ଦିନ ପରେ ହୋ, ବ୍ଲଗ୍‌ରେ ଆଇଲେ ବେଲେ ନନି ଧରବାରେ ବ୍ୟସ୍ତ। ପେନ୍ ମାରବାଟା ଦେଖିଲୁ କା ନନି? ପେନ୍ ମାରବାଟା ଦେଖିଲୁ? ତ ଇଛନ୍ ସାର୍ଟଲେସ୍ ଅଛି ହୋ, ଗହଦିଲା ସେଥିର୍ ଲାଗି। ପହେଲା ପେନ୍ ମାରବାଟା ଦେଖିଲା। ଦେଖା ଇଆଡ଼େ। ସାର୍ଟ ନାଇଁ ପିନ୍ଧବାର କିଛି ନାଇଁ, ଏନେ ବ୍ଲର୍ କରିଦବ। ତ ଦେଖ ଏଟା ଆମର ନନି, ଦେଖ ନନି ଇଆଡ଼େ ଦେଖ। ହଁ, ହାଏ କରିଦେ ସବକେ। ତ ଫ୍ରେଣ୍ଡ, କେନ୍ଟା ହେସି କି ଯେନ୍ ବର୍ଷା ବର୍ଷିଲା, ତ ଧାନ୍ ତ ବୁନି ଦିଆ ହେଇଥିଲା ନା, ସେ ଧାନ୍ ତ କେନ୍ତା ହେବା ଯେ ମୁଇଁ ନି ଜାନେ, ଧାନ୍ ଆକ୍ଚୁଆଲିରେ ବୁନି ଦିଆ ହେଲା। ତାପରେ ଯେତେବେଲକେ ବୁନି, ମୁଇଁ ତ ଘର୍ ପଲେଇ ଆଇଲି, ମୁଇଁ ଯେତେବେଲେ ଘର୍ ଆଏସି ହେତ୍କି ବେଲେ ତ ବର୍ଷା ହେଇଥିସି, ତ ବୁନି କରି ନାଇଁ ଜୁତି ପାରଲୁ ନା, ବେଲେ ସେ ଧାନ୍ ଗଲା। ବେଲେ ଏଛନ୍ ଯେତେ ପେନ୍ ଅଛେ ହେନ, ବେଲେ ପେନ୍ ଥିବା ହୋ, ମୁଇଁ ତ ଦେଖି ନି ଯିବା, ଯେହେତୁ ଇଛନ୍ ବି ବର୍ଷୁଛେ କି ନି, ଇଆଡ଼େ ଦେଖ ନି। ତ ପେନ୍‌ଟା ଏଛନ୍ ବି ବର୍ଷି ପାରେ। ତ ସେଥିର ଲାଗି ନାଇଁ ଯିବାର୍ ଖେତ୍। ତ ସେନ ନଙ୍ଗଲ୍ ନୁଙ୍ଗଲା ନାଇଁ ଜୁତି ପାରନୁ, ଅସୁବିଧା ହେଲା। ଫେର୍ ଥରେ ବୁନବାକେ ପଡ଼ବା, ଫେର୍ କେବେ ବତର୍ ଦେଖବାର୍‌କେ ପଡ଼ବା ସେନ ଜୁତବା ଲାଗି। ତ ଛାଡ଼ ସେ କଥା, ହେସି ଏମିତି ତ। ଚାଷୀର୍ ତ ନିହାତି ଭାବରେ ଦୁଃଖର କଥା ହେ। ହେଲେ ହଁ, ଏମିତି ତ ବତର୍ ଅବତର୍ ହେସି ଏକା। ଯଦି ନିଜେ ହଲ୍ ହୁଲା ନଙ୍ଗଲ୍ ନୁଙ୍ଗଲା ଥିତା ବେଲେ ତ ଚଲି ଯେତା କି ହଲ୍ ନଙ୍ଗଲ୍‌ରେ ଆରାମସେ ଯେ ବି ବେଲେ ଜୁତି ଜୁତା ହେତା ହୋ। ଇଟା ତ ଟ୍ରାକ୍ଟର୍ ଚକା ଯିବା, ହେତ୍‌କି ଓଜନ କେତେ ଜିନିଷ୍ ଅଛେ, ତ ସେଥିର୍ ଲାଗି ନଙ୍ଗଲ୍ ନୁଙ୍ଗଲା ନାଇଁ ଜୁତି ନା ଧାନ୍ ବୁନି ଦିଆହେଲା। ତ ସେଟା ଯଦି ନାଇଁ ହେଲା ବେଲେ ଆର୍ ଦିନ ଫେର୍ ବୁନି କରି ଫେର୍ ଜୁତବାକେ ପଡ଼ବା। ହେନ୍ତି ବି 2-4 ଦିନ ବର୍ଷିଲେ ବି ଯଦି ଇଟା ଯଦି ଲଘୁଚାପ ବେଲେ ତ ପେନ୍ ତ 2-4 ଦିନ ନିହାତି ଭାବରେ ମାରବା। ଆର୍ ଯଦି ଛାଡ଼ଲା ବେଲେ ସେଟାକେ ଫେର୍ ଥରେ ବୁନମୁ, ଫେର୍ ଥରେ ଜୁତମୁ। ମୁଇଁ ବହୁତ ଦିନ ହେଲା ମମତାକେ ଭିଡିଓରେ ନି ଆନବାର୍, ବେଲେ ବ୍ଲଗ୍ ବି ବେଶୀ ନି ବନାବାର୍, ଆର୍ ବ୍ଲଗ୍‌ରେ ମମତା କାଏଁଥିର୍ ଲାଗି ନି ଆବାର୍ ବେଲେ ଆମର୍ ନନୀ ଯେନ୍‌ଟା ତାହାକେ ଧରବାକେ ପଡ଼ସି, ତାପରେ ଘରର୍ କାମ୍ ଧାମ୍, ସେଥିର୍ ଲାଗି ମମତା ବେଶୀ ବ୍ଲଗ୍‌ରେ ନି ଆବାର୍। ଆରୁ ମୁଇଁ ବି ସେମାନକେ ନି କହବାର୍ ଆସ ବ୍ଲଗ୍ ବନ। ବ୍ଲଗ୍ ବନାଲେ ହେତା, ଲେକିନ୍ ସେ ଛୁଆକେ ଧରିଥିସନ୍, ତାପରେ ଥିସି ଟିକେ ଅଲଗା, କାନ୍ଦି କୁନ୍ଦା ଦେସି। ବେଲେ ଆମର୍ ନନୀ କାନ୍ଦି କୁନ୍ଦା ଦେବା ସେ ଭିଡିଓରେ ବେଲେ କାକାଟା ପଡ଼ି ପୁଡ଼ା ଯିବା, ସେଟା ଡର୍ ଲାଗ୍‌ସି ହୋ, ହେଥିର୍ ଲାଗି ନି ତାକେ ବ୍ଲଗ୍‌ରେ ନି ଆନବାର୍। ଏବେ ହୋ ନି ଆର୍ ଏବେ କେନ। ଓ ଫ୍ରେଣ୍ଡ, ଆଜିର୍ ବ୍ଲଗ୍ ଏତ୍‌କିରେ ମୁଇଁ ଶେଷ କରୁଛେଁ। ଭିଡିଓ କେନ୍ତା ଲାଗଲା ନିହାତି ଭାବରେ କମେଣ୍ଟରେ ଜଣାବ, ତାର୍ ସାଙ୍ଗେ ସାଙ୍ଗେ ଭିଡିଓକେ ଲାଇକ୍ ଗୁଟେ ବି କରିଦେବ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ। ତ ବାଏ, ଫେର୍ ଗୁଟେ ବ୍ଲଗ୍‌ରେ ବହୁତ ଜଲ୍ଦି ଭେଟ୍ ପଡ଼ବା।